Hi guys, so welcome Hemanta Majhi vlog official କେ। ମୁଇଁ ଆଜି ଆସିଛେଁ କଢ଼େଲ ମନ୍ଦିର କେ। ହଏ, ଏଟା ଦେଖି ପାରୁଥିବେ କଢ଼େଲ ମନ୍ଦିର। ବସବା କାଜି ଦୁଇ ସାଇଡ୍ ପୁରା ମସ୍ତ ପୁରା ସଜେଇଛନ୍। ପୁରା କାଲା କାଲା ଦିଶୁଛେ ଚାରିଆଡ଼େ ଟିକେ। ତ ଆଡ଼େ ରିଲ୍ସ ବାଇରେ ଦୁଇଟା ଆସିଛନ୍, ଯେନ୍ଟା କି ମୋର୍ ଭାଇ ମାନେ ରିଲ୍ସ ବନାବା ଲାଗି ପୁରା ଉତାବେଲା ହେଇଯାଉଛନ୍ ଟିକେ। ଏଟା ମନ୍ଦିର ଦେଖି ପାରୁଛନ୍, ପୁରା ମାଉସୀ ମା ଦର୍ଶନୀ ମନ୍ଦିର। ପୁରା ଇଆଡ଼େ ରିଲ୍ସ ବନଉଛନ୍, ହାଏ କରିଦଉଛନ୍, ଦେଖି ପାରୁଛନ୍। ତ ଆମେ ଆସି ସାରିଛୁଁ, ଇଆଡ଼େ ରାମ ଲକ୍ଷ୍ମଣ ସୀତା ଅଛନ୍। ଦେଖି ପାରୁଥିବେ, ଇଆଡ଼େ ପୁରା ବନା ହେଇଛେ ମସ୍ତ କିନା, କଢ଼େଲ ଯେନ୍ଟା ଉପରକେ ଆଇଲେ ବେତା ହେବ। ରାମ ଲକ୍ଷ୍ମଣ ସୀତା ବର୍ତ୍ତମାନ କଲର୍ ନି ଚଢ଼ାବା ତାଲି। ଇଆଡ଼େ ବସିଛନ୍ କମେ ଗାଁନୁ, ଯେନ୍ଟା କି ପୁରା ଫ୍ୟାମିଲି ଗୁଦଗୁଦେଇ ଦଉଛନ୍। ଏତେ ଲୋକ ଆସି ଯାଇଛନ୍। ପୁରା ଗହ ଗହନୁ ପୁରା ଖାଲି ପିଚକେ ଗୁଣ୍ଡରୁ ମାନେ ଆସିଛନ୍। ଇଆଡ଼େ ଆଦି ଭଞ୍ଜା ଖୁସବୁସ ଇଆଡ଼େ ପୋଜ୍ ମାନେ ଦେଇ ଦଉଛନ୍, ସୀତା ପୋଜ୍। ଇଆଡ଼େ ସାଗର ମାନେ ଆଇଲେ। ଇଆଡ଼େ ଆସିଛନ୍ କୁଇନ୍ ମାନେ, ଯେନ୍ଟା କି ଆମର ଇନଷ୍ଟା କୁଇନ୍ ମାନେ, ଯେନ୍ଟା କି ଦେଖି ପାରୁଥିବେ, ଟିକେ ଜଣାଶୁଣା ଅଛନ୍। ବର୍ତ୍ତମାନ ସେ ଲୋକର ଆଇଡି ମାନେ ଟିକେ ଫଲୋ କରିଦେବ ଟିକେ ଦେଖିକରି। ଇଆଡ଼େ ଫଟୋ ଫଟୋ ଘିଚି ଦଉଛନ୍। ଗାଇସ୍, ଏଇଟା ହଉଛନ୍ ଆମର ସୀତା ମାତା। ଆରେ ଏଇଟା ହଉଛନ୍ ଆମର ରାମ ଭଗବାନ, ଦେଖି ପାରୁଥିବ ପୁରା ଯେନ୍ଟା କଲର୍ ନି ଚଢ଼ାବା ତାଲି। ଏଟା ଦେଖି ପାରୁଥିବ, ପୁରା କଲର୍ ନି ଚଢ଼ାବା ତାଲି ଆମର ରାମ ଭଗବାନ କେ। ଆର୍ ରାମ ଲକ୍ଷ୍ମଣ ସୀତା ସିଆଡ଼େ ଅଛନ୍ ପୁରା। ଆଉଛୁ। ହଁ। ତ ଆର୍ ଗୁଟେ ଆପଣକେ ଦେଖାମୁ, ଯେନ୍ଟା କି ସିଆଡ଼େ ଅଛନ୍ ଆମର୍ ଗୋପୀ ମାନେ, ସେଟା ବନବାର୍ ଚାଲିଛେ ବର୍ତ୍ତମାନ। ଆମର ଗୋପୀ ମାନେ ସେଟା, ଯେନ୍ଟା କି ଇଆଡ଼କେ ଆମର ଯେନ୍ଟା କି ୱାଟର ଯେନ୍ଟା କି ପୁରା ଫିଟିଂ କରବାର୍ ଲାଗି ଖାଲ ଖୁଲା ଗୁଡ଼ା ହେଇଛେ। ଇଆଡ଼େ କଲର୍ ଫଲର୍ ନି ଚଢ଼ାବା ତାଲି। ଦେଖି ପାରୁଥିବ, ପୁରା ବସ୍ତ୍ର ମାଗୁଛନ୍ ଇଆଡ଼େ। ଇଟା ସିଆଡ଼େ ଆମର ଗଛ ଅଛେ, ସିଆଡ଼େ କୃଷ୍ଣ ଭଗବାନକେ ବୁଗାବେ। ଇଆଡ଼େ ଗଛ ବନାବାର ଅଛେ ବାକି, ଏଟା କମ୍ପ୍ଲିଟ୍ ନାଇଁ ହେବା ତାଲି, ହାତେ ତାମାନେ ବନବା ତାଲି ଚାଲିଛେ ରନିଂ। ଦେଖି ପାରୁଥିବ ପୁରା। ବର୍ତ୍ତମାନ ଏଟା ବନବାର ଚାଲିଛେ। ଏବେ ଆମେ ଯିମା ଋଷି ମହର୍ଷି ନେକେ, ଯେନ୍ଟା କି ଋଷି ମହର୍ଷି ଅଛନ୍ ଆମର୍ ଇଆଡ଼କେ, ଯେନ୍ଟା କି ବସି ଦେଇଛନ୍ ଲିମ୍ ଗଛ ତଲକେ ନେଇକରି ପୁରା ବନା ହେଇଛେ ପୁରା ମସ୍ତ କିନା। ଏଟା ହଉଛେ ଆମର ଋଷି ମହର୍ଷି, ଇଟା ବି କଲର୍ ନାଇଁ ଚଢ଼ାବା ତାଲି। ଯେନ୍ଟା କି ଆମେ ଆଇମୁ ଆମର୍ ରଥ ଯେନ୍ଟା ଘିଚା ହେସି କଢ଼େଲର, ରଥ ଘିଚଲା ବେଲକେ ଆମେ ଆଇମୁ ଏନେକେ। ଦେଖି ପାରୁଥିବ, ପୁରା ଋଷି ମହର୍ଷି ପୁରା ଏଟା ବସିଛନ୍। କଲର୍ ଫଲର୍ ଚଢ଼ାଲେ ପୁରା ମସ୍ତ ହେବା, ସେତେବେଲକେ ଆର୍ ଗୁଟେ ଭିଡ଼ିଓ ନେ ଆପଣମାନକେ ଦେଖେଇ ପାରମୁ। ତ ଏବେ ଆର୍ ଗୁଟେ ଯିମା ଆମେ କେନ୍ଟା ଆମର୍ ଗଣେଶ ବନା ହେଇଛେ ବଡ଼ଟା, ଯେନ୍ଟା କି ଆଗକେ ଅଛେ ଆମର୍ ଗଣେଶ ଷ୍ଟାଚୁ। ତ ସେନେକେ ଯିମା, ସେଟା ବଡ଼ କରି ବନା ହେଇଛେ। ତ ଆଗକେ ଅଛେ ଆମର୍ ଇ ସାଇଡ୍। ଚାଲ ଆଗକେ ଆମେ ଯାଇକରି ଆପଣମାନକେ ଗଣେଶର ଯେନ୍ଟା ବନା ହେଇଛେ ବଡ଼ଟା ମୂର୍ତ୍ତି, ସେନେକେ ଯାଇକରି ଆପଣମାନକେ ଦେଖାମୁ। ବର୍ତ୍ତମାନ କମ୍ପ୍ଲିଟ୍ ନାଇଁ ହେବା ତାଲି, ଯେନ୍ଟା କି ଆମର ଗଣେଶ ମୂର୍ତ୍ତି ବନଉଛନ୍, ସେଟା ତ କମ୍ପ୍ଲିଟ୍ ନାଇଁ ହେବା ତାଲି, ଯେନ୍ଟା କି ଆମର ଷ୍ଟାଣ୍ଡ ଫାନ୍ ବି ଲାଗିଛେ, ଏଟା ଦେଖି ପାରୁଥିବେ। ଇଆଡ଼େ ତ ଭଲସେ ପରଫେକ୍ଟ ନାଇଁ ଦିଶବା, ବର୍ତ୍ତମାନ ସାଇଡ୍ ଆଡ଼କୁ ଦେଖାବା ପଡ଼ବା। ଏଟା ବ୍ଲାକ୍ ଟିକେ ଉଠୁଛେ। ତ ଏଟା କମ୍ପ୍ଲିଟ୍ ନାଇଁ ହେବା ତାଲି, ବର୍ତ୍ତମାନ ଏଟା ଚାଲିଛେ ବନାବାର। କମ୍ପ୍ଲିଟ୍ ହେଲା ପରେ ଆପଣମାନକେ ଦେଖାମୁ। ଯେନ୍ଟା କି ଦେଖି ପାରୁଥିବେ, ଏଟା ପୁରା ଷ୍ଟାଣ୍ଡ ଫାନ୍ ଲାଗିଛେ, ଯେନ୍ଟା କି ଆମର ନାଇଁ ଘିଚବା ତାଲି ସେଣ୍ଟ୍ରିଂ ଯେନ୍ ସାମାନଟା। ତ ଏଟା କମ୍ପ୍ଲିଟ୍ ନାଇଁ ହେବା ତାଲି, ବର୍ତ୍ତମାନ ଏଟା ଚାଲିଛେ ବନାବାର। କମ୍ପ୍ଲିଟ୍ ହେଲା ପରେ ଆପଣମାନକେ ଦେଖାମୁ। ଯେନ୍ଟା କି ଦେଖି ପାରୁଥିବେ, ଏଟା ପୁରା ଷ୍ଟାଣ୍ଡ ଫାନ୍ ଲାଗିଛେ, ଯେନ୍ଟା କି ଆମର ନାଇଁ ଘିଚବା ତାଲି ସେଣ୍ଟ୍ରିଂ ଯେନ୍ ସାମାନଟା। ସେଣ୍ଟ୍ରିଂ ସାମାନଟା ଏଟା ଘିଚଲା ପରେ ଭଲ୍ ହେବା, ଯେନ୍ଟା କି ଆମର ରଥଯାତ୍ରା ବେଲକେ ପ୍ରାୟ କମ୍ପ୍ଲିଟ୍ ହେଇଯାଇଥିବା ଲାଗୁଛେ। ସେ ଟାଇମ୍ ନାଇଁ ଆଇଲେ ଆର୍ ଗୁଟେ ଭ୍ଲଗ୍ ବନାମା, ସେନେ ଅପଲୋଡ଼ କର୍ମା ଆର୍ ଦେଖାମା। କିଛି ସମୟ ଟ୍ରାଭେଲ୍ କଲା ପରେ ଆମର ଯେନ୍ଟା କି ତିନିଟା ରଥ କରେଲର ଆମେ ଦେଖି ସାରିଛୁଁ, ସେଟା ହଉଛେ ଆମର ଅଶୋକ ସ୍ତମ୍ଭ। ତ ଇଆଡ଼େ ହଉଛେ ଆମର ମନ୍ଦିର ଅଛେ, ଏଇଟା ଯେନ୍ଟା ଉପରେ ତ ନାଇଁ ଚଢ଼ି ପାରୋ, ଟିକେ ଲକ୍ ଅଛେ, ବାକି ମସ୍ତ ବନେଇଛନ୍। ଆଡ଼େ ଅଛେ ମନ୍ଦିର, ମସ୍ତ ବନେଇଛନ୍। ବର୍ତ୍ତମାନ ଏବେ ଆମେ ଯିମା ପାର୍କ ବୁଲି। ତ ଏଇ ଭିଡ଼ିଓ ଏତ୍କିନେ ମୁଇଁ ଶେଷ କରୁଛେଁ।